ତ ଦେଖୁନ୍, ଆଜି କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆସିଛେ। ଆଜି ସବୁ କିଛି ଇ ଗୁଟେ ଭିଡିଓରେ ଆମେ କଲେକ୍ସନ ମାନେ ଦେଖମା। ତ ଆପଣ ମାନେ ଦେଖି ପାରୁଛନ୍ ଆଜି ଭିଡିଓରେ କିଏ ଅଛନ୍। ନାନୀ, ଜୁହାର। ତ ଆଜି ଆମେ ନାନୀଙ୍କର କଲେକ୍ସନ ମାନେ ଦେଖମା। ଆଚ୍ଛା ନାନୀ, ଆଜିର କଲେକ୍ସନ କାଣା ଅଛେ ଆଜି? ବିହାଘରିଆ ଲାଗି ସପ୍ଟା ଉପରେ ବଡ ବଡ ଶାଢୀ ମାନେ ବି ଦେଖମା। ହଁ, ଆର୍ ଆଜି ରେଞ୍ଜ କେତେ ରଖିଛନ୍? 1500ରୁ ନେଇକିନା 8500, 9000 ତକ୍ ଅଛି। ଆଚ୍ଛା, ଆଜି ମାନେ ଖାସ କରି ବଡ ଶାଢୀ ଦେଖମା କି ସାନ ଶାଢୀ ଦେଖମା? ସବୁଟା ମିକ୍ସ। ସବୁଟା ଦେଖମା ମିକ୍ସ ନାଇଁ? ତ ଆପଣ ମାନେ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍। ତ ଦେଖୁନ୍, ସବୁଥିରୁ ପହଲା କଲେକ୍ସନ, ଏଟା ମହଙ୍ଗା କଲେକ୍ସନ ନୁ ଷ୍ଟାର୍ଟ ହେଇଗଲା। ଆର୍ ଆପଣ ମାନଙ୍କୁ ଇ ଶାଢୀ ଥି ପାଟ ସୂତାରେ ଆଠଟା ଧଡ଼ି ମିଲିଯିବା। ଆଉ ଧଡ଼ି ଥି ଦେଖୁନ୍ କେନ୍ତା କାମ ହେଇଛେ। ଆର୍ ଦେଖୁନ୍ କେନ୍ ହିସାବେ, କିରା ଛଟା ଧଡ଼ି ନାଇଁ? ହଁ, ଛଟା ଧଡ଼ି ବାଲା କାମ ହେଇଛେ। ତାର ମୁହଁ ସାଇଡ୍ ଦେଖାବେ। ଦେଖୁନ୍, ଛଟା ଧଡ଼ି ବାଲା କଲେକ୍ସନ ହେ। ଆପଣ ମାନଙ୍କୁ ଏଥି ବ୍ଲାଉଜ ପିସ୍ ବି ମିଲବା। ଦେଖୁନ୍, ବହୁତ ବଢିଆ। ଇତାର ରେଞ୍ଜ କେତେ ରଖିଛନ୍? 7200। 7200। ତ ଆମେ ଦେଖମା ଆଜି ବଛା ବଛା କଲେକ୍ସନ, ସୁନ୍ଦର ସୁନ୍ଦର କଲେକ୍ସନ ମାନେ, ଗର୍ଜିୟସ୍ ଶାଢୀ କଲେକ୍ସନ ମାନେ। ଦେଖୁନ୍, ଇଥି ଆପଣଙ୍କୁ ଛଟା ଧଡ଼ି କାମ ମିଲବା। ଦେଖୁନ୍, ଧଡ଼ି ବାନ୍ଧ ମଇଥାଏ କେନ୍ତା କାମ ହେଇଛେ, ଆର୍ ଇ ଧଡ଼ିର କାମ ଦେଖୁନ୍, ଆର୍ ବଡିର କାମ ଦେଖୁନ୍। ତାର ମୁହଁ ସାଇଡ୍ ବି ଦେଖିଦେମା, ସବୁଥି ବ୍ଲାଉଜ ପିସ୍ ଆଇବା ନା? ହଁ, ସବୁ। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆଇବା, ଆପଣଙ୍କୁ ବ୍ଲାଉଜ ପିସ୍ ଘିନବାର ଝଞ୍ଝଟ ନାଇଁ ନ। ଦେଖୁନ୍, ଆମେ ଦେଖେଇ ବି ଦଉଛୁ, ବହୁତ ବଢିଆ, ଆପଣଙ୍କୁ ହାତରେ ଏନ୍ତା କାମ ମିଲବା। ଇଟା ପଡ଼ିଯିବା 7000। ଖାଲି 7000। ଦେଖୁନ୍, ପୁରା ଭଲସେ ଦେଖୁନ୍ ଧଡ଼ି କାମ ମାନେ। ନେକ୍ସଟ କଲେକ୍ସନ ଦେଖୁନ୍, ଆରେ ବାହ, ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆପଣମାନଙ୍କୁ ଇଥି ଛଟା ଧଡ଼ି ମିଲବା, ସବୁ କିଛି ଡିଟେଲ ହିସାବେ ଦେଖାଯିବା। ଆପଣମାନଙ୍କୁ ଯେନ୍ ଶାଢୀ ଭଲ ଲାଗବା, ଫଟୋ ନେବେ ଆଉ ଡିସପ୍ଲେ ଯେନ୍ ନମ୍ବର ଦିଆ ହେଇଛେ, ସେ ନମ୍ବର ଥି ନାନୀକୁ ହ୍ୱାଟ୍ସଅପ୍ କରିଦେବେ। ବଡି ସାଇଡ୍ ଦେଖିଲେ, ମୁହଁ ସାଇଡ୍ ଦେଖୁନ୍, ଆପଣମାନଙ୍କୁ ବାନ୍ଧରେ ଏନ୍ତା ଚକ୍ର କାମ ମିଲବା, ଆଉ ବ୍ଲାଉଜ ପିସ୍ ବି ଏଡ୍ ଅଛେ। ଆର୍ ଇତା ରେଞ୍ଜ ରଖିଛନ୍ 6500। 6500। ଦେଖୁନ୍ କେନ୍ତା କାମ ହେଇଛେ। ନେକ୍ସଟ କଲେକ୍ସନ ଦେଖୁନ୍, ଆପଣଙ୍କୁ ବାନ୍ଧ ମଧ୍ୟେ କେନ୍ତା କାମ ମିଲବା, ସବୁ କିଛି ଭଲ ଭାବେ ଦେଖୁନ୍। ଭିଡିଓ କେ ବିଲକୁଲ ବି ସ୍କିପ୍ ନାଇଁ କରବେ, ଆର୍ ଫୁଲ୍ ୱାଚ୍ କରୁନ୍। ଦେଖୁନ୍, ଇତାର ଫୁଲ୍ ବଡିର କାମ, ଠିକ୍। ଦେଖୁନ୍, ଇତାର ମୁହଁ ସାଇଡ୍ ଆପଣମାନଙ୍କୁ କାଣା କାଣା ଜୀବଜନ୍ତୁ ମିଲବା, ସବୁ କିଛି ଭଲସେ ଦେଖଉଛେ। ଦେଖୁନ୍, ଆଉ ଇଥି ବ୍ଲାଉଜ ପିସ୍ ରେ ହାତର କାମ ହେଇଛେ ନାଇଁ? ହଁ। ଇତାର ରେଞ୍ଜ ରଖିଛନ୍? 7500। 7500। ଆର୍ ଗୁଟେ କଲେକ୍ସନ ଦେଖୁନ୍, ପୁରା ମହଙ୍ଗା ମହଙ୍ଗା ସମ୍ବଲପୁରୀ ଶାଢୀ କଲେକ୍ସନ, ଗର୍ଜିୟସ୍ ସମ୍ବଲପୁରୀ ଶାଢୀ କଲେକ୍ସନ, ହାତ ବୁନି ସମ୍ବଲପୁରୀ ଶାଢୀ ଆର୍ ପିଓର କଟନ ସମ୍ବଲପୁରୀ ଶାଢୀ। ଦେଖୁନ୍ କେନ୍ତା ଲାଗୁଛେ, ପୁରାପୁରି ପାଟ ଶାଢୀ ଲେଖେ ଆପଣଙ୍କୁ ଲାଗବା। ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, ବ୍ଲୁ କଲର ରେ କେତେ ସୁନ୍ଦର କାମ ହେଇଛେ। ଇତାର ରେଞ୍ଜ ରଖିଛନ୍? 7000 ପଡବା। ଖାଲି 7000। ଆହା, ଇଟା ବ୍ଲାଉଜ ପିସ୍ ହେ ନି? ଠିକ୍। ତାର ବାଦେ ଆମେ ଦେଖମା ଆଉ ଏନ୍ତା ସୁନ୍ଦର ସୁନ୍ଦର କଲେକ୍ସନ ମାନେ। ଦେଖୁନ୍। ଆଚ୍ଛା, ଇ ଡିଜାଇନ ଇଟା ନି? ହଁ। ଆଚ୍ଛା, ଇ ଖାଲି କଲର ଅଲଗା ହେ। ହଁ। 7000? ଏଟା 7000 ଖାଲି। ଖାଲି 7000 ନି? ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ପିଙ୍କ, ହ୍ୱାଇଟ, ରେଡ୍ ରେ ଇ ଶାଢୀ ଆପଣଙ୍କୁ ମିଲବା, ମାନେ ମିଲନ ଧଡ଼ି ଆଉ ସପ୍ଟା ଧଡ଼ି କାମ ହେଇଛେ। ଦେଖୁନ୍, ଚାରଟା ଧଡ଼ିରେ ଆପଣଙ୍କୁ ମିଲବା। ଆର୍ ଟୋଟାଲ ଭ୍ୟୁ ଦେଖୁନ୍ କେନ୍ତା ଆସୁଛେ। ଦେଖୁନ୍, ଇତାର ମୁହଁ ସାଇଡ୍ ଦେଖୁନ୍, ଆପଣମାନଙ୍କୁ ବାନ୍ଧ ମଇଦେ ମୟୂରୀ ଡିଜାଇନ ମିଲବା। ଆଚ୍ଛା ନାନୀ, ଇ ଶାଢୀ ବାହାରେ କେତେ ପଡ଼ିଯିବା? ବାହାରେ ଇଟା 11-12 ହଜାର ଟଙ୍କା ପଡବା। ପଡ଼ିଯିବା ନାଇଁ? ଦେଖୁନ୍ ଇତାର ବ୍ଲାଉଜ ପିସ୍। ଆର୍ ଇ ଶାଢୀ ଆପଣଙ୍କୁ କେତେ ପଡ଼ିଯିବା? 9300। 9300, ଫାଇନାଲ ଫିକ୍ସ ହେ ତ? ହଁ, ଫାଇନାଲ। ଠିକ୍। ଆର୍ ଗୁଟେ କଲେକ୍ସନ ଦେଖୁନ୍, ଆପଣଙ୍କୁ ରାନୀ କଲର ଆଉ ବ୍ଲୁ କଲର ରେ ଇ ଶାଢୀ ମିଲବା। ନାନୀ, ରାନୀ କଲର ହେ ତ? କି କାଣା? ପର୍ପଲ ଟାଇପ। ପର୍ପଲ ଟାଇପ ର ହେ ନା, ଟିକେ ମିକ୍ସ କଲର ଟାଇପ ର ହେ। ହଁ। ଦେଖୁନ୍, ଟୋଟାଲ ଶାଢୀର ଭ୍ୟୁ ଦେଖୁନ୍, କେନ୍ତା ଡିଜାଇନ ଆସୁଛେ ଆପଣମାନେ ଦେଖୁନ୍। ଆର୍ ଇତାର ଦେଖିଦେମା ମୁହଁ ସାଇଡ୍ ବ୍ଲୁ କଲର ଥି ହେଇଛେ। ଦେଖୁନ୍, ଇଥି ବି ମୟୂରୀ ଡିଜାଇନ ହେଇଛେ, ବ୍ଲାଉଜ ପିସ୍ ଇଥି ବି ଏଡ୍ ଅଛେ। ଇତାର ରେଞ୍ଜ ରଖିଛନ୍? 7800। ଦେଖୁନ୍, ପୁରା ଭଲ ଭାବେ ଦେଖୁନ୍, 7800 କ୍ଲିୟର ହିସାବେ ନାନୀ ଘରେ ବତେଇଛନ୍। ଆର୍ ଗୁଟେ କଲେକ୍ସନ ଦେଖୁନ୍, ୱାଓ, ୟେଲୋ ରେଡ୍ ରେ ଆପଣଙ୍କୁ ମିଲୁଛେ ଇ ଶାଢୀ। ଦେଖୁନ୍, ଡବଲ ଧଡ଼ି ସପ୍ଟା କାମ ମିଲବା, ଦେଖି ପାରୁଛନ୍, ତଲ ଉପର ୱାର୍କ ହେଇଛେ। ତ ଇତାର ଧଡ଼ି କାମ ଟିକେ ଦେଖୁନ୍, ଆର୍ ଇତାର ମୁହଁ ସାଇଡ୍ ଆମେ ଦେଖମା, ଆଉ ପ୍ରାଇସ୍ ବି ଜାନମା। ସବୁଥି ପ୍ରାଇସ୍ ହାଇଲାଇଟ୍ କରା ହଉଛେ, ଡିସପ୍ଲେ କରା ହଉଛେ। ଦେଖୁନ୍, ଦାମ ଦେଖି ଦେଖି ଆପଣମାନେ ଘିନୁନ୍। ଇତାର ଦାମ ରଖିଛନ୍? 7500। 7500। ଦେଖୁନ୍, ସପ୍ଟା ମଡେଲ କଲେକ୍ସନ ଦେଖୁନ୍, ଆର୍ ଇତାର ଧଡ଼ି କାମ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଆପଣଙ୍କୁ ପାଟ ସୂତାରେ ଇଟା ସୁପାରୀ ଡିଜାଇନ ମିଲୁଛେ। ଇତାର ମୁହଁ ସାଇଡ୍ ଦେଖାନି, ଦେଖୁନ୍, ଇତାର ମୁହଁ ସାଇଡ୍ କେନ୍ତା କାମ ହେଇଛେ, ପୁରାପୁରି ହାତ ବୁନେଇ ଆର୍ ପିଓର କଟନ ର କଲେକ୍ସନ ହେ। ଦେଖୁନ୍, ଇତାର ଦାମ ରଖିଛନ୍? 5700। ମାତ୍ର 5700। ହଁ। ଠିକ୍, ନେକ୍ସଟ କଲେକ୍ସନ ଆପଣମାନେ ଦେଖୁନ୍, ଆର୍ ଇଥି ବି ଆପଣମାନଙ୍କୁ ସେ, ମାନେ ଇଟା ସେ ଚେକ୍ ମଡେଲ ମିଲବା। ଦେଖୁନ୍, ଏନ୍ତା ହିସାବେ ସେଠି ସପ୍ଟା କାମ ହେଇଛେ। ଆପଣମାନଙ୍କୁ ଧଡ଼ିର କାମ ଦେଖାମି ବେଲେ ଖୁସ୍ ହେଇଯିବେ। ଦେଖୁନ୍, କେନ୍ ହିସାବେ କଟନ ଧଡ଼ି କାମ ହେଇଛେ, ତାର ବାନ୍ଧ ମଧ୍ୟେ ଦେଖୁନ୍, ଏଟା ଗୁଟେ କେନ୍ତା କାମ ହେଇଛେ। ଫୁଲ୍ ବଡିର କାମ କିଛି ଏନ୍ତା ହିସାବେ ହେଇଛେ। ମୁହଁ ସାଇଡ୍ ଦେଖୁନ୍, ଆପଣମାନଙ୍କୁ ମୁହଁର ବାନ୍ଧ ମଧ୍ୟେ ଏନ୍ତା ହରିଣ, ଏନ୍ତା ସବୁ କାମ ମାନେ ମିଲବା। ଇତାର ଦାମ ରଖିଛନ୍? 4500। ୱାଓ। ଆର୍ ଗୁଟେ କଲେକ୍ସନ ଦେଖୁନ୍, ସିଙ୍ଗଲ କଟନ ଧଡ଼ି ଥି ଆପଣମାନଙ୍କୁ ଇଟା ଡବଲ କଲର ଡିଜାଇନ ଟେ ମିଲୁଛେ। ଦେଖୁନ୍, ଆପଣମାନଙ୍କୁ ବଡି ମଧ୍ୟେ ଏନ୍ତା ସପ୍ଟା କାମ ମିଲବା, ଫୁଲ୍ ବଡି ୱାର୍କ କଲେକ୍ସନ୍ ହେ। ଆପଣଙ୍କୁ ଦେହ ସାରା ଏନ୍ତା କାମ ମିଲବା। ଇତାର ମୁହଁ ସାଇଡ୍ ଦେଖାବେ। ଦେଖୁନ୍, ଇତାର ମୁହଁ ସାଇଡ୍ ଦେଖୁନ୍, ବାନ୍ଧ କାମ କେତେ ସଫା ହେଇଛେ, ଆର୍ ଇତାର ମୁହଁଟା କେତେ ଚଉଡ଼ା ହେଇଛେ, ଆପଣମାନେ ଦେଖୁନ୍। ଦେଖୁନ୍, ଡାର୍କ କଫି ଆଉ ରେଡ୍ କଲର ଥି ଆପଣମାନଙ୍କୁ ଇ ଶାଢ଼ୀ ମିଲବା, ଆର୍ ଧଡ଼ି ସପ୍ଟା କାମ ଆପଣଙ୍କୁ ମିଲବା। ପାଟ ସୂତା ଧଡ଼ି ଥି ଆପଣମାନଙ୍କୁ ସୁପାରୀ ଡିଜାଇନ ମିଲୁଛେ। ଦେଖୁନ୍, ବହୁତ ସୁନ୍ଦର ମହଙ୍ଗା ଶାଢ଼ୀ ଲେଖେ ଡିଜାଇନ ହେଇଛେ। ମୁହଁ ସାଇଡ୍ ଦେଖୁନ୍ କେନ୍ତା କାମ ହେଇଛେ। ଇତାର ରେଞ୍ଜ ରଖିଛନ୍? ଏଇଟା 6500। ମାତ୍ର 6500, ମାନେ ବ୍ଲାଉଜ ପିସ୍ ବି ତାର କାମ ହେଇଛେ ନାଇଁ? କାମ ହେଇଛେ ସବୁ। ବହୁତ ବଢ଼ିଆ। ଠିକ୍, ନେକ୍ସଟ କଲେକ୍ସନ ଦେଖୁନ୍, ଇଥି କେନ୍ତା କାମ ହେଇଛେ, ଆପଣମାନେ ସବୁ କିଛି ଗୁଟ ଗୁଟ କରି ଡିଜାଇନ ମାନେ ଦେଖି ପାରବେ। ଦେଖୁନ୍, କେନ୍ତା ଗୁଟେ ଅଲଗା କଲର ଗୁଟେ ଧଡ଼ି କାମ ହେଇଛେ। ଇଟା ବି ନାନୀ ପାଟ ସୂତା? ହଁ, ପାଟ ସୂତା। ପାଟ ସୂତା ନି? ଦେଖୁନ୍, ପୁରାପୁରି ମହଙ୍ଗା ଶାଢ଼ୀ ଲେଖେ ଡିଜାଇନ ହେଇଛେ, ଦେଖି ପାରୁଛନ୍। ଆର୍ ଦେଖୁନ୍, ଇତାର ମୁହଁ ସାଇଡ୍ କେତେ ସୁନ୍ଦର ଝୁଟି ୱାର୍କ ହେଇଛେ। ଇତାର ଦାମ ପଡ଼ିବା ନାନୀ? ଏଇଟା 6500। 6500। କାମ ହିସାବେ ବନେ ଶସ୍ତା ଅଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ ଆମେ ଦେଖମା। ଦେଖୁନ୍, ନାନୀ ଫେର୍ ଆପଣଙ୍କର ଲାଗି ବିହାଘରିଆ ଲାଗି ସ୍ପେଶାଲ କଲେକ୍ସନ ବାଛି ବାଛି ଆନିଛନ୍। ୱାଓ, ଧଡ଼ି କାମ ଗୁଟେ ବହୁତ ଗୁଟେ ୟୁନିକ୍ ମାନେ ଡିଜାଇନଟେ ଆମକୁ ଦେଖବାକେ ମିଲଲା। ଦେଖୁନ୍, ଇ ଧଡ଼ି କାମ କେତେ ମାନେ ଟିକେ ପତଲା ଟାଇପର ଅଛେ, ଠିକ୍। ତ ଫୁଲ୍ ବଡିରେ କାମ ଦେଖୁନ୍, ଆର୍ ଇତାର ମୁହଁ ସାଇଡଟା ବି ଦେଖିଦେମା। ଦେଖୁନ୍, ପୁରା ସାଇନିଂ ବାଲା କଲେକ୍ସନ ହେ। ଆର୍ ଇତାର ରେଞ୍ଜ ରଖିଛନ୍? 7500। 7500, ମାନେ ବଡିରେ ଇତାର 3D work ହେଇଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍, ପୁରାପୁରି ଗର୍ଜିୟସ୍ ଲାଗୁଛେ। ଆପଣମାନେ ଦେଖୁନ୍, କୋଣାର୍କ ଚକ୍ର, ପଦମ ଫୁଲ, କୋଣାର୍କ ମନ୍ଦିର, ଏନ୍ତା ହିସାବେ କାମ ହେଇଛେ। ଟୋଟାଲ ଭ୍ୟୁ ଦେଖୁନ୍ କେନ୍ତା କାମ ହେଇଛେ। ଇତାର ମୁହଁ ସାଇଡ୍ ଦେଖମା, ଦେଖୁନ୍ ବ୍ଲୁ କଲର କେତେ ସୁନ୍ଦର ଲାଗୁଛେ। ନାନୀ, ଇତାର ଦାମ ଆମକୁ କେତେ ପଡ଼ବା? 8500। 8500, ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ବି ଫୁଲ୍ ସାଇନିଂ କଲେକ୍ସନ ହେ। ନାନୀ, ଇଟା କଟନରେ ଆଏ କି ମିକ୍ସ ଇଟା? ଏଇଟା କଟନ। ପୁରା କଟନ ହେ ନି? Pure cotton. Pure cotton ହେ, ସାଇନିଂ ମାନେ ଏନ୍ତା ହଉଛେ, କହେଲେ ମୁସ୍କିଲ ହେ। ଦେଖୁନ୍, ପିଓର କଟନରେ ହେଇଛେ। ଟୋଟାଲ ଦେଖୁନ୍, ଶାଢ଼ୀ କେନ୍ତା ଦିଶୁଛେ ଦେଖଲେ। ଆର୍ ଇତାର ଦେଖୁନ୍, ମୁହଁ ସାଇଡଟା ଆପଣମାନଙ୍କୁ ମୁହଁର ବାନ୍ଧ ଥି କାଣା ମିଲୁଛେ ଦେଖୁନ୍, ସେଟା ଶଙ୍ଖ ଡିଜାଇନ ମାନେ ହେଇଛେ, ଆର୍ ମୟୂରୀ ଡିଜାଇନ ମାନେ ହେଇଛେ। ଦେଖୁନ୍, ଏନ୍ତା ଧଡ଼ି ମାନେ କାମ ହେଇଛେ। ଇଟା ପଡ଼ବା? 8500। 8500। ଆର୍ ଗୁଟେ କଲେକ୍ସନ ଦେଖୁନ୍, ଆରେ ୱାହ, ଇ ଶାଢ଼ୀ ମତେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ଆପଣଙ୍କୁ ଇ ଶାଢ଼ୀ କେନ୍ତା ଲାଗୁଛେ, କମେଣ୍ଟ କରି ଜଣାଉନ୍। ଦେଖୁନ୍, କେତେ ମାନେ ହେଭି ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। କିଛି ନାଇଁ ହେଲେ ବି 12,000 ଟଙ୍କା ହେବାର କଥା। ମୁଇଁ ଆପଣଙ୍କୁ ଡିଟେଲ ହିସାବେ ଦେଖାମି। ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍, ଆର୍ ମୁହୁର କାମ ଦେଖୁନ୍, ଆପଣଙ୍କୁ ଇଥି ବ୍ଲାଉଜ ପିସ୍ ବି ମିଲିଯିବା। ଇଟା ପଡ଼ବା ନାନୀ? 8500। 8500। ନେକ୍ସଟ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ଇଥି ବି ଧଡ଼ି ବାନ୍ଧ ମଏଦେ ହାତୀ ଡିଜାଇନ ମିଲବା, ତାର ଉପରେ ଗୁଟେ ୟୁନିକ୍ ସପ୍ଟା ୱାର୍କ ମିଲବା, ତାର ଉପରେ ସେ ହଂସ ଡିଜାଇନ ମାନେ ମିଲବା। ଦେଖୁନ୍, କେନ୍ତା କାମ ହେଇଛେ, ଟୋଟାଲ କାମ ଦେଖୁନ୍। ଆର୍ ଇତାର ମୁହଁ ସାଇଡ୍ ବି ଦେଖିଦଉନ୍, ପୁରାପୁରି ମହଙ୍ଗା ମହଙ୍ଗା ଶାଢ଼ୀ କଲେକ୍ସନ ମାନେ ଆଏ, ହୋଲସେଲ ଦାମରେ ଆପଣମାନେ ଆସୁନ୍, ଘିନିକିରି ନେବେ, ଘରୁ ନେଇକିରି ଯିବେ। ଇତାର ଦାମ ରଖିଛନ୍? 8500। 8500। ନେକ୍ସଟ କଲେକ୍ସନ ଦେଖୁନ୍, ଇତାର ମାନେ କଲର କମ୍ବିନେସନ ଦେଖୁନ୍ କେନ୍ ହିସାବେ ହେଇଛେ, ଡିଜାଇନ ତ ଆର୍ କହେବା କିଛି ଶବ୍ଦ ନାଇନ, ଏତ୍କି ସୁନ୍ଦର କାମ ହେଇଛେ। ଦେଖି ପାରୁଛନ୍, ଦେଖୁନ୍ ଇତାର ମୁହଁ ସାଇଡ୍, ୱାଓ। ତ ଆପଣମାନେ ଯେତେ ଜଲଦି ହେଇ ପାରୁଛେ ଅର୍ଡର କରୁନ୍, ନା ହେଲେ ଆଡ୍ରେସକେ ଆସୁନ୍, ଭିଜିଟ କରୁନ୍ ଆର୍ ଘିନିକି ନଉନ୍। ବ୍ଲାଉଜ ପିସ୍ ନାଇଁ, ଇତାର ଦାମ ରଖିଛନ୍? 8500। 8500। ଦେଖୁନ୍, ଇଟା ସେ କାଁ ଶାଢ଼ୀ ବୋଲସନ୍ କି? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ନାଇଁ? ଦେଖୁନ୍, ତ ନାନୀ, ଇତାର ଦାମ କମିଛେ, ବଢ଼ିଛେ, କେନ୍ତା ଅଛେ? ଏଟା 200 ଟଙ୍କା କମିଛେ। କମିଛେ। ତ ଆମକୁ ଇନୁ ପଡ଼ିଯିବା ବର୍ତ୍ତମାନ? ଏଟା 6800 ପଡ଼ବା। 6800 ନାଇଁ? ଦେଖୁନ୍। 7000 ବିକୁଥିଲୁ। 7000 ବିକା ହଉଥିଲା, ଆପଣଙ୍କୁ 6800 ଟଙ୍କାରେ ମିଲିଯିବା। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ମିଲୁଛେ। ନେକ୍ସଟ କଲେକ୍ସନ ଆମେ ଦେଖମା। ଇଟା କାଣା ଡବଲ ଧଡ଼ି ବାଲା? ନାଇଁ, ଏଟା ସିଙ୍ଗଲ ଧଡ଼ି। ହଁ, ଇଟା ସେ ବଡ଼ ଶାଢ଼ୀ ମାନେ ନାଇଁ? ହଁ। ଦେଖୁନ୍, ଆପଣମାନଙ୍କୁ ବହୁତ ସୁନ୍ଦର ଇଥି ବି କାମ ମିଲୁଛେ। ଦେଖୁନ୍, ଚଉଡ଼ା ଆପଣମାନେ ଦେଖି ପାରୁଛନ୍ କେତେ ଆସୁଛେ, ଲମ୍ବା ଲାଗି ଆପଣମାନେ ଚିନ୍ତା ନାଇଁ କରୁନ୍, ସବୁଟା ଲମ୍ବା ହେବା। ଦେଖୁନ୍, ଇତାର ମୁହଁ ସାଇଡ୍ ପୁରା ଭଲସେ ମୁଇଁ ଆପଣଙ୍କୁ ଦେଖଉଛେ। ଆର୍ ଇଥି ବି ବ୍ଲାଉଜ ପିସ୍ ଆସୁଛେ ନାଇଁ? ହଁ। ଆର୍ ଇତାର ଦାମ ରଖିଛନ୍? 5300। 5300। ଦେଖୁନ୍, ସବୁ ଶାଢ଼ୀରେ ଆପଣଙ୍କୁ ପାଟ ସୂତାର ଧଡ଼ି କାମ ମିଲବା। ଦେଖୁନ୍, ବାନ୍ଧ କାମ, ଧଡ଼ିର ବାନ୍ଧ କାମ ଦେଖୁନ୍, ଆର୍ ବଡିର କାମ ଦେଖୁନ୍। ଫୁଲ୍ ବଡିରେ ୱାର୍କ ଆପଣମାନଙ୍କୁ ଏନ୍ତେ ହିଁ ମିଲବା, କୁଠି ମଡେଲ। ଆର୍ ଇତାର ମୁହଁ ସାଇଡ୍ ଦେଖିଦେମା। ଦେଖୁନ୍, ପୁରାପୁରି ପାଟ ଶାଢ଼ୀ ଲେଖେ ଡିଜାଇନ ହେଇଛେ। କଟନ ଶାଢ଼ୀ ପିନ୍ଧବେ, ପାଟ ଶାଢ଼ୀ ପିନ୍ଧଲା ଲେଖେ ଲାଗବା। ଇତାର ରେଞ୍ଜ ରଖିଛନ୍? 6000। 6000 ନାଇଁ? ଦେଖୁନ୍, ଇଥି କେନ୍ତା କାମ ହେଇଛେ, ପୁରାପୁରି ଫୁଲ୍ ସାଇନିଂ କଲେକ୍ସନ ହେ। ଇଟା 6000 ଆଏବା ନାଇଁ? ହଁ। ଦେଖୁନ୍, 3D work ହେଇଛେ, ଫୁଲ୍ ସାଇନିଂ କଲେକ୍ସନ ହେ। ଇଟା ଆସିଯିବା? 6000। 6000। ଦେଖୁନ୍, ଆରାମ ସେ ଆପଣମାନେ ଆସୁନ୍, ଘିନିକି ନଉନ୍, ଘରେ ଆସିକିରି ବାଛି ବାଛି ନଉନ୍। ଇ କଲେକ୍ସନ ଦେଖୁନ୍, ୱାଓ, ପାଟ ଶାଢ଼ୀ ଲେଖେ ମଡେଲ ହେଇଛେ। ଦେଖୁନ୍, ପଡ଼ବା ଇଟା? ସବୁ 6000 ପଡ଼ବା। 6000। ଇହାଦେ ଆମେ ଯାହା ଦେଖୁଛୁ 6000। 6000। ଦେଖୁନ୍, ପାଟ ଶାଢ଼ୀ ଲେଖେ ଡିଜାଇନ କଲେକ୍ସନ ମାନେ 6000 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇ କଲେକ୍ସନ, ୱାଓ, ଆପଣଙ୍କୁ ଦେହ ସାରା ମାଛ ଡିଜାଇନ ମିଲବା, ପଦମ ଫୁଲ ଡିଜାଇନ ମିଲବା, 6000 ଟଙ୍କାରେ। ଏଟା ଯେନ୍ ହାତେ ଧରିଛନ୍? ଏଟା ଅଲଗା ରେଟ୍‌ରେ। ହଁ, ଦେଖମା ଡିଜାଇନ କେନ୍ତା ହେଇଛେ, ଦାମ ବି ଜାନମା। ଦେଖୁନ୍, ଏଟା ସେ କାଁ ଗୁଟେ ମାଛ କାତି ବାଗି ଡିଜାଇନ ହେଇଛେ। ଦେଖୁନ୍, ନାନୀ, ଏଟା କାଣା ମଝିରେ କାମ ମାନେ ହେଇଛେ? ଏଟା ତ ଢୋଲ ମାନ୍ଦଲ, ଏଟା କୀର୍ତ୍ତନ କରୁଛନ୍ ବାଗି ଲାଗୁଛେ। ଏଟା ଗୁଟେ କାଣା ସେ ଏଟା ଭୁସ୍କା ଭୁସ୍କା ଲୋକ୍ ହେଇଛନ୍ ଯେ? ବଜା ବଜଉଛନ୍। ଓ ହୋ ହୋ, ନିଶାନ ବଜଉଛନ୍ କେଁ? ଏଟା, ହଁ। ହଁ, ଠିକ୍ ହେ, ଠିକ୍ ହେ। ବାह, ବହୁତ ବଢ଼ିଆ କଲେକ୍ସନଟା ଦେଖାଲେ। ଫାର୍ଷ୍ଟ ଥର ଏନ୍ତା କଲେକ୍ସନଟା ମୁଇଁ ଦେଖଲି। ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ, ବହୁତ ବଢ଼ିଆ। ଇଥି ବ୍ଲାଉଜ ପିସ୍ ଆଇବା ଭାଇ? ହଁ, ଆସବା ଯେ। ଆରେ ବାହ, ମୁଇଁ ଟିକେ ଆପଣଙ୍କୁ ପାଖୁ ଦେଖେଇ ଦଉଛେ। ଇତାର ଧଡ଼ି କାମ ଦେଖୁନ୍, କେନ୍ତା ହିସାବେ କାମ ହେଇଛେ। ନାନୀ, ଇତାର କେତେ ଦାମ ପଡ଼ିବା? ମାତ୍ର 6500। ମାତ୍ର 6500। ଠିକ୍, ଦେଖୁନ୍, ଆର୍ ଗୁଟେ କଲେକ୍ସନ। ଆରେ ବାହ, ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଭଲସେ ଦେଖାମି। ଧଡ଼ି ବାନ୍ଧ ମେଦେ ହାତୀ, ଆର୍ ଫୁଲ୍ ବଡିରେ ଆପଣଙ୍କୁ ଖାଲି ହାତୀ, ହାତୀ, ହାତୀ ଡିଜାଇନ ମିଲବା। ଦେଖୁନ୍, ଅରେଞ୍ଜ କଲର ସାଙ୍ଗେ ବ୍ଲାକ୍ କଲର ବହୁତ ବଢ଼ିଆ ଲାଗୁଛେ। ମୁହଁଟା ବି ବ୍ଲାକ୍ ଆଇବା ନି? ହଁ। ଆରେ ବାପରେ, ମୁହଁ ଥି ବି ଜୀବଜନ୍ତୁ। ହଁ। ଦେଖୁନ୍, ଇଟା କାଣା ଘୋଡ଼ା, ହାତୀ, ଘୋଡ଼ା, ହାତୀ, ଘୋଡ଼ା, ଇନ୍ତା ହିସାବେ ମୁହଁ ଥି ୱାର୍କ ହେଇଛେ। ଇତାର ଦାମ ରଖିଛନ୍? 6500। 6500। ଆର୍ ଗୁଟେ କଲେକ୍ସନ ଦେଖୁନ୍, କୁଠି ମଡେଲ ଥି ଆପଣମାନଙ୍କୁ ପୁତଲି ଡିଜାଇନ ମିଲବା, ଧଡ଼ି ବାନ୍ଧ ମେଦେ ହରିଣ ଡିଜାଇନ ମିଲୁଛେ। ଇଟା ପଡ଼ବା? ଇ ସବୁଟା 6500। ଇହାଦେ ଆମେ ଦେଖୁଛୁ 6500 ଟଙ୍କିଆ କଲେକ୍ସନ ନାଇଁ? ହଁ। ତ ଏତ୍କି ବାହାରିବା କି ଆଉ ଅଛେ? ହେଲା। ଠିକ୍। ଇହାଦେ ଯେନ୍ ଦେଖାବେ ଇଟା? ଇଟା ଅଲଗା ରେଟ୍‌ର। ହଁ, ଇଟା କେତେ ପଡ଼ିଯିବା? ଇଟା 4500 ପଡ଼ବା। 4500। ତ ଇଟା କୁଠି ମଡେଲ ହେଇଛେ, ଦେଖୁନ୍ ଭଲସେ, ଇଟା କେତେଟା କୁଠି ହେବା କି ଜାନେ, 1, 2, 3, 4, 5, 6, 7, 8, ସାତଟା କି ଆଠଟା ଘର ଆଉଛେ ନାଇଁ? ହଁ। ଠିକ୍, ଦେଖୁନ୍, ଇତାର ମୁହଁ ସାଇଡ୍ ଦେଖୁନ୍, ବାନ୍ଧ ଇଟା ଚକ୍ର ମାନେ କାମ ହେଇଛେ। ନାନୀ, ଇଟା ଯେନ୍ ଲାଇନିଂ ମାନେ ହେଇଛେ, ଇଟା କଟନ କି ପାଟ ସୂତା? ଇଟା କଟନ। କଟନ ଆଏ ନାଇଁ? ହଁ। ଠିକ୍। ବ୍ଲାଉଜ ପିସ୍ ବି ଏଡ୍ ଅଛି ନାଇଁ? ଆର୍ ଇତାର ଦାମ ରଖିଛନ୍? 4500। 4500। ଦେଖୁନ୍, ଇଟା ସେ ବକ୍ସ ପ୍ୟାଟର୍ନ ବାଲା କଲେକ୍ସନ ହେ। ନାନୀ, ଇଟା ପଡ଼ବା? ଇ ସବୁ ଇହାଦେ ଯେନ୍ ଦେଖଉଛେ, ସବୁ 4500। ସବୁ ଯେନ୍ଟା ଆମେ ଦେଖମା 4500 ହେବା ନାଇଁ? ହଁ। ଠିକ୍ ହେ। ଦେଖୁନ୍, 4500 ଟଙ୍କା। ଇଟା ଯେନ୍, ଇଟା ଗୁଟେ ବଢ଼ିଆ କଲର ଦେଖାଲେ ଇଟା? ହଁ। ଇଟା ବି 4500? 4500। ଦେଖୁନ୍, ଆର୍ ଇଟା ଯେନ୍ ଦେଖଉଛନ୍? ଇଟା ବି 4500। 4500। ତ ଠିକ୍, ଆଉ ଅଲଗା ରେଞ୍ଜକେ ଦେଖମା କି ହେଇଟା ଦେଖମା 4500? 4000ରେ ଦେଖମା। 4000 ଟଙ୍କାର କଲେକ୍ସନ ଦେଖୁନ୍। ଇତାର ପରେ ଆମେ ଧୀରେ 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 କରିକିରି ପୁରା ଲୋ ପ୍ରାଇସ୍ ତକ୍ କଲେକ୍ସନ ମାନେ ଦେଖମା। ଦେଖୁନ୍, ଇଟା ପଡ଼ିଯିବା? 4000। 4000। ଠିକ୍, ଆମକୁ ନେକ୍ସଟ କଲେକ୍ସନ ଦେଖାବେ। ଇଏ ତାର ବ୍ଲାଉଜ ପିସ୍ ନାଇଁ? ନାଇଁ, ନାଇଁ, ଇଟା ବ୍ଲାଉଜ। ଇଟା ବ୍ଲାଉଜ ପିସ୍ ହେ। ଇଟା ତାର ବଡି ସାଇଡ୍ ନାଇଁ? ପାଟଲି। ଓହୋ, ଇଟା ପାଟଲି ଡିଜାଇନ ହେ। ହଁ। ବହୁତ ବଢ଼ିଆ। କୁଚର ସେଟା ପଡ଼ବା। ଇତାର ମୁହଁ ସାଇଡଟା ଦେଖି ଦଉନ୍। ମୁହଁ ସାଇଡଟା ନାଇଁ ଦେଖି ଆମେ କାହାରେ ଛାଡ଼ମୁ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। 4000 ଆସବା। 4000 ନାଇଁ? ତ ନାନୀ, ଇହାଦେ ଆମକୁ ଦନାଦନ, ଦନାଦନ ଦେଖୁନ୍। ଦେଖୁନ୍, ହାଫ୍ ହାଫ୍ ଡିଜାଇନରେ ଇଟା ଆସୁଛେ। ଇଟା ପଡ଼ବା? 4000। 4000। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା କେନ୍ ଡିଜାଇନ ଉପରେ ହେଇଛେ? ଟେରାକୋଟା ଡିଜାଇନ ଉପରେ। ଇଟା 4000। 4000। ଦେଖୁନ୍, ନନ୍ ଷ୍ଟପ୍ ଏକ ଦଗିଆ ଦେଖୁନ୍, ଘରେ ବସିକିରି ଆରାମସେ ଦେଖୁନ୍, ପୁରା ମାଇଣ୍ଡ ଫ୍ରେଶରେ ଦେଖୁନ୍। ଇଟା ପଡ଼ବା? ଇଟା 3500 ପଡ଼ବା। 3500ରେ ଆସିଯିବା। ଦେଖୁନ୍, ଫୁଲ୍ ବଡିର କାମ, 3500। ଦେଖୁନ୍, ଇତାର ମୁହଁ ସାଇଡ୍। ୱାଓ, କେତେ ଚଉଡ଼ା ହେଇଛେ ଆପଣ ଦେଖିପାରୁଛନ୍, ମାତ୍ର 3500। ଆର୍ ଦେଖମା, ଆଉ କାଣା କଲେକ୍ସନ ମାନେ ଅଛେ। ଦେଖୁନ୍, ଇଟା ବି 3500ରେ ଆସିଯିବା। ଦେଖୁନ୍, ଧଡ଼ି କାମ ଦେଖୁନ୍, ଆର୍ ଗୁଟେ ଡିଜାଇନ ଦେଖୁନ୍, ଡାର୍କ କଫି ଗ୍ରୀନରେ। 3300 ନାଇଁ? ହଁ। ଟେରାକୋଟା ଡିଜାଇନ ବାଲା 3300। ତ ଇହାଦେ ନାନୀ ଆମେ ଛୋଟ ଶାଢ଼ୀ ମାନେ ଦେଖମା ନାଇଁ? ଇଟା ପ୍ଲେନ୍ ଧଡ଼ି ଉପରେ। ଇଟା ପ୍ଲେନ୍ ଧଡ଼ି ବାଲା ଆମେ ଦେଖୁଛୁ। ଦେଖୁନ୍, ପ୍ଲେନ୍ ଧଡ଼ି ବାଲା କଲେକ୍ସନ, ଯେନ୍ଟା କି ଇଟା ହାଫ୍ ହାଫ୍ ହିସାବେ ଅଛେ ନା? ହଁ। ହାଫ୍ ହାଫ୍ ହିସାବେ ଅଛେ। ଇଟା ପଡ଼ିଯିବା? 2800 ପଡ଼ବା। 2800। ଦେଖୁନ୍, 2800 ଟଙ୍କିଆ କଲେକ୍ସନ। ତ ନାନୀ, ଇହାଦେ ଆମକୁ ଫଟାଫଟ, ଫଟାଫଟ ଏନ୍ତା ମାନେ ଲମ୍ବେଇ ଦେବେ ଖାଲି। ଦେଖୁନ୍, ଇଟା ପଡ଼ବା? 2800। 2800। ଦେଖୁନ୍, ଆର୍ ଗୁଟେ ଭେରାଇଟି, ଇଟା ପଡ଼ବା? 2800। 2800। ଦେଖୁନ୍, ନାନୀ ଗନେ ଯାହା କଲେକ୍ସନ ଅଛେ ସବୁ ଡିସପ୍ଲେ କରାହଉଛେ, ହାଇଲାଇଟ କରାହଉଛେ। ଇଟା ପଡ଼ବା? 2800। 2800। ଦେଖୁନ୍, ଆର୍ ଗୁଟେ କଲେକ୍ସନ, ହାଫ୍ ହାଫ୍ ହିସାବେ ପ୍ଲେନ୍ ଧଡ଼ି ଆସୁଛେ। 2800। 2800, ଟେରାକୋଟା ଡିଜାଇନ ହେଇଛେ। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ଏନ୍ତା କାମ ମିଲବା। ଇଟା ପଡ଼ବା? 2800। 2800। ନାନୀ, ଇତାନୁ କମ୍ ଦାମରେ ଆଉ କାଣା ଆସବା? ଓ, ଆସବା ଯେ ଦେଖାମି। ଆଚ୍ଛା। ଇହାଦେ ଦେଖାମି, ପ୍ଲେନ୍ ଧଡ଼ି ଉପରେ ଦେଖୁନ୍। ଇଟା ତ ପ୍ଲେନ୍ ଧଡ଼ିରେ ଆପଣଙ୍କୁ ଚେକ୍ ଧଡ଼ି କାମ ମିଲବା। ଦେଖୁନ୍, ଆର୍ ଇଥି କେନ୍ତା କାମ ହେଇଛେ ଆପଣ ଦେଖୁନ୍, ପୁରା ଫିର୍ ଜେଣ୍ଟଲ କଲେକ୍ସନ ହେ, ସବୁ ଏଜ୍‌ର ନାନୀ, ବହେନ, ମା, ମଉସୀ, ଭାଇ ସମସ୍ତଙ୍କୁ ସୁଟ୍ କରବା। ଦେଖୁନ୍, ଇଟା ପଡ଼ିଯିବା? 4500। 4500। ଦେଖୁନ୍, ଇ କଲେକ୍ସନ ପ୍ଲେନ୍ ଧଡ଼ିରେ ଆପଣଙ୍କୁ ମିଲୁଛେ ହାତୀ ଆଉ ଟେରାକୋଟା ଡିଜାଇନ ସାଙ୍ଗେ। ଇଟା ପଡ଼ବା? 3200। 3200। ଦେଖମା, ନାନୀ, ଇଟା କେତେ ମୁହିଁ ବାଲା ଇଟା? ଇଟା ସାତ ମୁହିଁ ହେ। ସାତ ମୁହିଁ ବାଲା, ନାଇଁ? ଦେଖୁନ୍, ଇତାର ଦାମ ରଖିଛନ୍? 3300। 3300। ବହୁତ ବଢ଼ିଆ ସୁନ୍ଦର କଲେକ୍ସନ, ଫୁଲ୍ ଡିମାଣ୍ଡିଂ କଲେକ୍ସନ ହେ। ଆର୍ ଗୁଟେ ଇଟା ଦେଖୁନ୍, କେତେ ଚଉଡ଼ା ପ୍ଲେନ୍ ଧଡ଼ି କାମ ହେଇଛେ ଦେଖୁନ୍। ଇଟା ପଡ଼ିଯିବା? ଇଟା 3800 ପଡ଼ବା। 3800। ଇଥି ବ୍ଲାଉଜ ପିସ୍ ଆଇବା ନା? ହଁ, ବ୍ଲାଉଜ। ଦେଖୁନ୍, ଇଟା କେନ୍ତା ହେଇଛେ ଡିଜାଇନ ଦେଖୁନ୍, ପ୍ଲେନ୍ ଧଡ଼ିରେ ଆପଣଙ୍କୁ କାମ ମିଲୁଛେ। ଆପଣଙ୍କୁ ଲୋଏଷ୍ଟ ପ୍ରାଇସ୍ ସାଙ୍ଗେ ହୋଲସେଲ ଦାମରେ ଦରକାର ତ ଆସୁନ୍, ଭିଜିଟ କରୁନ୍। ଇଟା 3800। 3800। ଆର୍ ଇଟା? ଇଟା ବି 3800। 3800। ଦେଖୁନ୍, ଲାଇଟ୍ କଲରରେ କେତେ ସୁନ୍ଦର କାମ ହେଇଛେ। ସବଟା ସାଙ୍ଗେ ପୁରାପୁରି 3D ବାଗିର କାମ ହେଇଛେ। 3800। ବହୁତ ସୁନ୍ଦର। ଦେଖୁନ୍, ଆପଣମାନକୁ ଏଇଛିନ୍ ଦେଖା ହେବା ପେପର ଡିଜାଇନ ଉପରେ। ଦେଖୁନ୍, କଲର କମ୍ବିନେସନ ଆଉ ଡିଜାଇନ ଆପଣମାନେ ଦେଖୁନ୍। ଇଥି ବ୍ଲାଉଜ ପିସ୍ ଆସିଯିବା? ଏଥି ଆଉ ବ୍ଲାଉଜ ପିସ୍ ନାଇଁ ଆସେ। ଇତାନୁ ଯାହା ତଲକେ ଦେଖାମି ଆଉ ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ତ ଇତାର ଦାମ କେତେ ରଖିଛନ୍? ଏଟା 3000 ପଡବା। ମାତ୍ର 3000 ପଡବା। ହଁ। ଦେଖୁନ୍, ତ ଦେଖମା ଆମେ ଫଟାଫଟ ଫଟାଫଟ ଗୁଟେ ଭିଡିଓରେ ଆଜି ଯାହା କଲେକ୍ସନ ନାନୀ କନେ ଅଛେ ସବୁ କିଛି ଦେଖମା। ଇଟା ପଡିଯିବା? 2800। 2800। ଦେଖୁନ୍, ଭିଡିଓ ମଜା ଆସି ଯାଉଛେ। ଇଟା 2800। 2800। ଦେଖୁନ୍, ହାଫ ହାଫ ହିସାବେ ଇଟା ଭେରାଇଟି ମାନେ ଆସଲାନ। ଦେଖୁନ୍, ଇଟା ପଡବା? 2800। 2800। ପ୍ରଜାପତି ବାଲା କଲେକ୍ସନ 2800। ଇଟା ଦେଖୁନ୍, ଇଟା 2800। ଇଟା କେନ୍ ଡିଜାଇନ ଉପରେ? ସିଂହ ଆର୍ ମୟୂରୀ, 2800। ଦେଖୁନ୍, ଇଟା କଲେକ୍ସନ ହାଫ ହାଫ ହିସାବେ ଅଛେ, ଇଟା ପଡବା? 2800। 2800। ଦେଖୁନ୍, ଇ କଲେକ୍ସନ ହଲଦୀ ରେଡ୍ ରେ ହେଇଛେ, ଇଟା ପଡବା? 2800। 2800। ତ ଦେଖମା, ଆମେ ପୁରା ସବୁ କଲେକ୍ସନ କେ କଭର କରମା। ଇଟା ଗୋଟେ ଦେଖୁନ୍, ଇଟା ବି ବହୁତ ମାର୍କେଟ ରେ ଚଲୁଛେ। ଇଟା ମେହେନ୍ଦି କଲର ନା ଧଡ଼ିଟା? ହଁ, ମେହେନ୍ଦି କଲର। ହଁ, ମେହେନ୍ଦି ବ୍ଲାକ୍ ରେ ନା? ହଁ। ଇଟା ପଡବା? 2800। 2800। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇଟା 3000 ପଡବା। ଇଟା 3000। ଆପଣଙ୍କୁ କୁଠି ମୟରେ ଏନ୍ତା ଜିଗଜାଗ ଡିଜାଇନ ମିଲବା, 3000 ବୋଇଲେ ନାଇଁ? ହଁ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇଟା 2700। ଇଟା 2700 ରେ ଆସବା। ଦେଖୁନ୍, ସବୁ କଲେକ୍ସନ ଆପଣଙ୍କୁ ଦେଖା ହଉଛେ। ଇଟା 2700। ଇଟା 2700 ରେ ଆସିଯିବା। ଦେଖମା, ଆଉ ଏନ୍ତା କାଣା ଭେରାଇଟି ମାନେ ଅଛେ, ସବୁ କିଛି ଦେଖମା। ଦେଖୁନ୍। ଇଟା 2700। ଦେଖୁନ୍, ଇଟା 2700 ରେ ଆସବା। ଆପଣଙ୍କୁ ଯେନ୍ଟା ଭଲ ଲାଗୁଛେ, ନାନୀକୁ ମେସେଜ କରବେ, ସବୁ ଡିଟେଲ ଫଟୋ ପଠେଇଦେବେ ଆପଣଙ୍କୁ। 2500 ରେ ଆସବା। ଇଟା ଦେଖୁନ୍, ଇଟା 2500 ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖୁନ୍। ଇଟା ପଡବା? 2500। 2500। ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆର୍ ଇଟା ପଡବା? 2700। 2700। ହାଫ ହାଫ ହିସାବେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆରେ ବାହ, ଦେଖୁନ୍। 2600 ଇଟା। ମାତ୍ର 2600 ଟଙ୍କାର କଲେକ୍ସନ ହେ। ଆର୍ ଗୁଟେ କଲେକ୍ସନ ଇଟା ଦେଖୁନ୍, ଟେରାକୋଟା ଡିଜାଇନ, 2500। ବହୁତ ବଢ଼ିଆ। ଦେଖୁନ୍, ଇଟା ଗୁଟେ କେନ୍ ଡିଜାଇନ ଉପରେ ହେଇଛେ? ଇଟା 2300। ଦେଖୁନ୍, 2300 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ଆର୍ ଗୁଟେ ରେଞ୍ଜର କଲେକ୍ସନ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆର୍ ଇଥି ବ୍ଲାଉଜ ପିସ୍ ଆସି ଭେନ୍? ନା ଆସେ, ଇଟା 1800 ରେ ଆସେ। ଇଟା 1800 ରେ ଆସିଯିବା ନାଇଁ? ଆର୍ ଇଟା ତ କାଣା ଭେରାଇଟି ମାନେ କେଁ? ହଁ। 1800 ଟଙ୍କାରେ ନାଇଁ? ହଁ, ହଁ। ଦେଖୁନ୍, 1800 ଟଙ୍କିଆ ଭେରାଇଟି ଯାହା ଅଛେ, ସବୁ କିଛି ଦେଖା ହଉଛେ। ଆପଣଙ୍କୁ ଯେନ୍ଟା ଭଲ ଲାଗୁଛେ, ଖାଲି ଟିକ୍ ମାରବେ ଆଉ ନାନୀକୁ ହ୍ୱାଟ୍ସଆପ୍ କରିଦେବେ, ଡିସପ୍ଲେରେ ଯେନ୍ ନମ୍ବର ଦିଆ ହେଇଛେ। ଦେଖୁନ୍, ଇ କଲେକ୍ସନ। ଇ ସବୁ 1800। ଇଟା 1800। ଇହାଦେ ଆମେ କେତେ ରେଞ୍ଜ କେ ଯିମା? ଇଟା 1500 ରେ। ଦେଖୁନ୍, ତ ନାନୀ, ଇଟା ଲାଷ୍ଟ କଲେକ୍ସନ ହେ କେଁ? ହଁ। ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ, ଇଟା 1500 ଟଙ୍କିଆ କଲେକ୍ସନ ହେ। ନାନୀଙ୍କର ପାଖେ ଇଟା ବି ଆଭେଲେବଲ୍ ଅଛେ। ଆର୍ ଇତାର କଲର ପାଖାପାଖି ଆପଣମାନଙ୍କୁ ଛଅଟା କଲର ମିଲିଯିବା। ସବୁ କିଛି ଦେଖା ହେବା। ଦେଖୁନ୍, 1500 ଟଙ୍କିଆ କଲେକ୍ସନ। ଆର୍ ଦେଖୁନ୍, ତାର ବାକି ଭେରାଇଟି ମାନେ ଇଟା ଅଛି। ଇଟା ସବୁ ମାନେ ଅଛି ନାଇଁ? ହଁ। ତାର ବାଦେ ଆମେ ତ ଇ ଥାପିଟା ପୁରାପୁରି ଦେଖେଇ ନାଇଁ ପାରଲୁ। ଯଦି ଆପଣମାନଙ୍କୁ ଇଟା କେତେରୁ କେତେ ଆଇବା ବୋଇଲେ କି? 2300, 2500, 2800, 3000। ହଁ, ସବୁ ରେଞ୍ଜରେ ଆସବା। ତ ଇ ରେଞ୍ଜରୁ ଆଉ ଦେଖବାର ଅଛେ ତ ନାନୀକୁ ମେସେଜ କରବେ। ହଉ ତ ସାଙ୍ଗମାନେ, ମୁଇଁ ବାହାସି ଆଜିର ଛୋଟ ଭିଡିଓରେ ଏତକି। ଆପଣମାନେ ଯିଏ ବି ଆସୁଛନ୍, ନାନୀଙ୍କର ନମ୍ବର ମୁଇଁ ଡିସପ୍ଲେରେ ଦେଇ ଦେଇଛେ। ଆପଣମାନେ ଯଦି ଆଡ୍ରେସ ଭିଜିଟ କରୁଛନ୍ ତ ଆଟଲିଷ୍ଟ ଥରେ କଲ୍ କରି ନେବେ। ଯଦି ଆପଣମାନଙ୍କୁ ବାଟେ ଘାଟେ ଅସୁବିଧା ହେବା ତ ନାନୀ ଆପଣଙ୍କୁ ନିଜେ ରିସିଭ କରି ଆସବେ, ଆପଣମାନଙ୍କୁ କିଛି ଅସୁବିଧା ନାଇଁ ହୁଏ। ଆର୍ ଯଦି ଦୁରିଆ ତ କିଛି ମାନେ ଟେନସନର କଥା ନୁହେଁ, ଆପଣମାନେ ହ୍ୱାଟ୍ସଆପ୍ ନମ୍ବରରେ କଣ୍ଟାକ୍ଟ କରି ବି ପାଇପାରବେ କି। ତ ମୁଇଁ ବାହାସି ଆଜି ଛୋଟ ଭିଡିଓରେ ଏତକି, ଫେର୍ ଥରେ ଗୋଟେ ନୂଆ ଭିଡିଓରେ ନାନୀଙ୍କ ସାଙ୍ଗେ ଭେଟ ହେବା। ନାନୀ, ଜୁହାର।